ଆଜକା ରନ୍ଧା ହଉଛେ ମାଛ୍ ଭଜା। ମାଛ୍‌କେ ଭାଜି କରି ରଖି ସାରଲିନ। ତେଲଟା ତପଲେ ଏଖନି ପିଆଜ୍ ଦେମା, ମିର୍ଚା ଆଉ ପିଆଜ୍। ଏଟାକେ ଲାଲ୍ କରି ଭାଜବାର୍ ଅଛେ ଏଖନି। ଏଥି ନୁନ୍ ଟିକେ ପକେଇଦେଲେ ଜଲଦି ଲାଲ୍ ହେବା। ଯେତ୍କି ଲାଗ୍ବା ଏଥି ହେତ୍କି ଦେବାର୍ ଅଛେ। ବେଶୀ କରବାର୍ ନିନ, କାଏଁଯେ କି ଦୁଇ ଜଣକର୍ ଲାଗି ଏ। ଲାଇନ୍‌ଟା ପଲେଇଗଲା। ମସଲା ଦେଲା ପରେ ହଲ୍ଦି ଦିଆହେଲା, ତାରପରେ ଟିକେ କଷି ହେବା ମସଲାଟା। ଏଥି ଏଖନି ଟିକେ ପାଏନ୍ ଦେଇଦେମା। ତାରପରେ ମିଟ୍ ମସଲା ଟିକେ ପକେଇଦେମା। ଇଟା ଟିକେ ଭାଜି ହେଲା ପରେ ଏଥି ପାତଲଘଣ୍ଟା ଦିଆହେବା। ପାତଲଘଣ୍ଟା ଥି ଏଖନି ନୁନ୍ ଦେଇଦେମା। ମାଛ୍ ଥି ବି ଯେତ୍କି ଲାଗ୍ବା ହେତ୍କି ଏଥି ଦେମା। ପାଏନ୍ ଟିକେ ଇଟା ଦେଇଦଉଁ। ପାଏନ୍ ଟିକେ ଦେଲେ ନି ଲଟ୍କେ। ଇଟା ସିଝିଗଲା ପରେ ମାଛ୍‌କେ ଦେଇଦେମା। ଟିକେ ଟିକେ ସିଝି ଆସ୍ଲାନ। ପାଏନ୍ ଦେଇଦେମା। ଆଉ ଏଥି ମାଛ୍‌କେ ପକେଇଦେମା ଏଖନି। ଭାଜଲାଟା ଥିଲା ଏଟା, ରଖିଥିଲି ଭାଜି କରି। ପାନିଟା ଏଥିର୍ ଲାଗି ଦେଲି କି ଏଥି ମସଲା ଯାହା ଅଛେ, ଇ ମାଛ୍ ଭିତରେ ନୁନ୍ ସାଙ୍ଗେ ମିଶିକରି ଭେଦବା ବୋଲି। ଶୁଖା ଶୁଖା ଥିଲେ ଭେଦି ନି ପାରେ ଏତ୍କି। ଏଖନି ଟିକେ ଢାକିଦେମା। ତ ହେଇଯାଇଥିବା ନ ଏଖନି। ଦେଖୁନ୍, ଭେଦି ଗଲାନ ମସଲାଟା ଇ ଭିତରେ। ଏଟା ବେସର ଦେଇକରି ଯେ ଭଜା ହେସି, ମୁଇଁ ମସଲା ଦେଇଛେଁ। ତେଲ୍ କେନ୍ତା ବାହାରୁଛେ ଦେଖୁନ୍, ଏଟା ସାଇଡ୍ ଆଡ଼େ। ହେଇଗଲା ଏଟା। ତାର୍ ଉପରେ ଏଖନି ଧନିଆ ପତର୍ ଟିକେ ପକେଇଦେମା। ଯଦି ଭିଡିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଣ୍ଡ ସେୟାର କରିଦେବେ।